ଜୁହାର, ନୂଆ ଭିଡିଓରେ ଗୁଟେ ସ୍ୱାଗତ କରୁଛେଁ। ମୁଇଁ ଏଖେନ୍ ଯାଉଛେଁ ଛକ୍ ଆଡ଼େ ବୁଲି କାଞ୍ଜେ। ଏଟା ଆମର୍ ଗାଁ ଆଏ। ଦେଖ, ମୁଇଁ ଯାଉଛେଁ ଦୌଡ଼ି ଦୌଡ଼ି ଏଖେନ୍। ଏଟା ଛେଲ୍ ଯାଉଛେଁ, 9 ବଜି ଗଲାନ। ଯିସିଁ ଟିକେ ବୁଲି କାଞ୍ଜେ କହିକିନା ଯାଉଛେଁ ଏଟା। ଏଟା ଏଖେନ୍ ଚାଲି ଚାଲି ଯାଉଛେଁ ସାଇକେଲ୍ ନେବାର୍ ଲାଗିନ୍। ସାଇକେଲ୍ ଏଖେନ୍ ବସବି ଦେଖ ଏଖେନ୍। ବହୁତ ଦିନ ପରେ ସାଇକେଲ୍ ଚଲାଲି ହୋ। ଏଖେନ୍ ଦେଖ, ସାଇକେଲ୍ ଯାଉଛେଁ ଏଖେନ୍ ଧୀରେ ଧୀରେ। ଭଲ୍ ଲାଗୁଛେ ସାଇକେଲ୍ ଚଲେଇ କାଞ୍ଜେ। ରାସ୍ତାଟା ଟିକେ ଭଲ୍ ନିନ, ଗାଁ ରାସ୍ତାଟା ଟିକେ ଖରାପ୍ ଦିଶୁଛେ ଟିକେ। ଟିକେ ଭଲ୍ ଅଛେ, ଟିକେ ଖରାପ୍ ଅଛେ ଆଉ। ଗାଢ଼ା ଢିପା, ଗାଢ଼ା ଢିପା ଅଛେ ଆଉ। ଟିକେ ପାଇବ ସିଧା ସିଧା ନି ହେଲେ ଗାଢ଼ା ଢିପା। ଏଖେନ୍ ପୁଲିଆ ପହଞ୍ଚବା ଦେଖବ ଏଖେନ୍। ପୁରା ଖରାପ୍ ଆଏ। ଗାଢ଼ା ଢିପା ଆଏ ପୁରା। ଚଲେଇ କାଞ୍ଜେ ଟିକେ ବମ୍ଫର୍ ହମ୍ପସ୍ ହଉଛେ ନା, ବୋଇଲେ ଚଲେଇ ଭଲ୍ ନି ଲାଗବାର୍। ଏଟା ଆଉ ଟିକେ ଦୂର୍ ଅଛେ, ଏନେ ବିଲ୍ଡିଂ ବନୁଛେ, ହେ ରୋଡ୍ ପାଖେ ନ। ଆମେ ହେନକେ ଯିସୁଁ ବୁଲି କାଞ୍ଜେ। ଏଖେନ୍ ପହଞ୍ଚମୁ ଏଖେନ୍।